ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆମେ ବି ସମସ୍ତେ ଭଲରେ ଅଛୁଁ। ଇହାଦେ ଏଖେନ୍ ଦେଖୁନ୍, ମୁଇଁ ରନ୍ଧା ବଢ଼ା କରିକେ ଯାଇଛେଁ। ଆମର୍ ବଡ଼ମାନେ ନିନା କୁନୁଆ ଯାଇଛନ୍, ତ ନନୀର୍ ବାପା ଦୁକାନେ ଅଛନ୍, ବେଲେ ମୁଇଁ ଆସିଛେଁ ରନ୍ଧା ବଢ଼ା କରିକେ ଯେ ଦେଖାବି ମୁଇଁ କାଏଁ କାଏଁ ରାନ୍ଧଲି ହେଟା। ଦେଖୁନ୍, ଏନେ ମୋର୍ ଦାଇଲ୍ ହେଇଗଲା। ଭଏସ୍ ଓଭର୍ ଦେବାର୍ ବେଲେ ଗାଡ଼ିଟା ଗୁଟେ ଡିଷ୍ଟର୍ବ କରିଦେଲା, କେତେ ସ୍ପିଡ଼ରେ ଗାଡ଼ି ନେଉଛନ୍। ତ ଏଟା ମୋର୍ ଦାଇଲ୍ ଏଟା ସିଝିଗଲା ଦେଖ, ଆଉ ଦାଇଲ୍ଟାକେ ମୁଇଁ ପରଝେଇ ଦେବି। ଏଟା ପଞ୍ଚ ଫୁଟନ୍ ଟିକେ, ଆଉ ଲେସୁନ୍ ତ ନି ଥାଇ, ତ ଆଉ ଲଙ୍କା ଦେଲି ଆଉ ପରଝେଇ ଦେଲି। ତାପରେ ଏଟା ସବୁ ଭାତ୍ ତୁନ୍ ରେଡ଼ି ହେଇକିରି ସାରଲା ବେଲେ ଏଟା ମୁଇଁ ଏଖେନ୍ ମୋର୍ କ୍ଷୀର ବଚି ଯାଇଥିଲା, ତ ହେଦିନ ମୁଇଁ ଅଧା ରେସିପି ଆପଣମାନକେ ଦେଇଥିଲି, ତ ଆଜ୍ ପୁରା ଦେଉଛେଁ। ଏଟା ମୁଇଁ ସବୁ ଚଟକେ ଦେଉଛେଁ ଦେଖୁନ୍, ଆଉ ଚଟକି ଚଟକି କିନା ପୁରା ନରମ୍ କରିଦେବି। ଆଉ ନରମ୍ କରଲା ବାଦେ ଏଟାକେ ଗୋଲ୍ ଗୋଲ୍ କରବି। ଆପଣମାନକେ ପୁରା ଫୁଲ୍ ରେସିପି ଆଜକା ଦେବି। ଦେଖୁନ୍, ତେନେ ଆମର୍ ନନୀ କିନି ମକେ ଡିଷ୍ଟର୍ବ କରିକା ଯେ ପହଞ୍ଚି ଯାଇଛେ ଆଉ ଡିଷ୍ଟର୍ବ କରୁଛେ। ତାପରେ କା ମୁଇଁ ଏନେ ଚଟକି ଚଟକି କିନି ପୁରା ନରମ୍ କରିଦେଲି ଦେଖୁନ୍, ଆଉ ମୋର୍ ହାତେ ବି ପୁରା ତେଲ୍ ତେଲ୍ ହେଇଗଲା। ଏଟା ସବୁ ଦେଖୁନ୍, ସବୁ ଘିଅଟା ବାହାରି ଯାଇଛେ, ଆଉ ମୋର୍ ହାତ୍ କେତେ ତେଲିଆ ଦିଶୁଛେ, ଆପଣମାନେ ଦେଖି ପାରୁଥିବେ। କାଁ ହେଲା ବୋ? ତାପରେ କାଣା ମୁଇଁ ଦେଖୁନ୍ କେତେ ଛୋଟ୍ ଛୋଟ୍ ଗୋଲ୍ ଗୋଲ୍ କରି ଦଉଛେଁ, ଆଉ ଛୋଟ୍ ଛୋଟ୍ ନି କରଲେ କିନି ଫୁଲି ଯିସି ଆଉ ବଡ଼୍ ବଡ଼୍ ହେଇଯିସି। ଆଉ ଇନେ କିନି ମୁଇଁ ଚିନିର ଶିରା ବନେଇ ଦେଇଛେଁ, ହେନେ ମୁଇଁ ଦେବି ଗୁଟେ ଗୁଟେ କରିକିନା। ତ କେନ୍ତା ହେବା ଆପଣମାନେ ଦେଖୁନ୍, ଭଲ୍ ହେବା କିନି। ଦେଖୁନ୍, ଏଟା ମୁଇଁ ଏନେ ଗୁଟେ ଗୁଟେ କରିକିନା ଦେଇ ଦଉଛେଁ। ଦେଖ, କେତେ ମସ୍ତ ହେଇକିରି ପୁରା ଏଟା ଫୁଲୁଛେ, ଫୁଲି ଯିବା ପଛେ, ବାକି ଟିକେ ଚିନି ଶିରାଟା ନା କମ୍ ହେଇଗଲା। ମୁଇଁ ଭାବିଲି ବେଶୀ ହେବା କହିକିନି ଅଧା ବାହାର୍ କରିଦେଲି ପାନିଟା, ତ ହେନ୍ତା ନି ହେଇକିରି ବେଶୀ ନ ହେଇଗଲା, ସେଟା କମ୍ ହେଇଗଲା ଚିନି ଶିରାଟା। କେନ୍ତା ଫୁଲବା ହେଟା ବି ଆପଣମାନକେ ଦେଖାବି। ଏଖନ୍ ତ ନିହା ଫୁଲେ, ଟିକେ ଟାଇମ୍ ଲାଗ୍ବା। ଆଉ ଟିକେ ବଚିଥିଲା ବେଲେ ମୁଇଁ ତାକେ ସେ ଗୋଲ୍ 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 କରିଦେଲି ଲଡ୍ଡୁ ବାଗିର୍। ତ ଦେଖୁନ୍, ଯେନ୍ଟା ଆଗ୍ଲା ମୁଇଁ ଦେଇଥିଲି ହେଟା ମୁଇଁ ପୁରା ଗୋଲ୍ ମାନେ ଫୁଲିକିରି କେତେ ବଡ଼୍ ବଡ଼୍ ହେଇଯାଇଛେ। ଏନ୍ତା ନ ଫୁଲିକିନା ବଡ଼୍ ବଡ଼୍ ହେଇଯିବା, ବାକି ଯେତେବେଲେ ଲାଷ୍ଟ ବେଲେ କିନି ଶିରାଟା କମିଗଲା ବେଲେ ପୁରା ଫେଚ୍କ ଫେଚ୍କ ହେଲା। ତାପରେ ସେଦି ଦେଲା ପଦେ ସବୁଟା ଦେଇକିରି ସରାଲି। ଆଉ ଏନେ କାଲିର୍ ଲାଗିନ୍ ମୂଲା ଶାଗ୍, ଯେନ୍ଟା କି ଏଟା ଲାଲ୍ ବାଲା ମୂଲା ଶାଗ୍, ଏଟା ଆନିକିରି ମୁଇଁ ଆନି ଦେଇଥିଲେ କିଏ ଯେ ପତା ନି, ହେଟା ମୁଇଁ ଏଖେନ୍ କାଟିବି ଘମଲାନେ ସବୁଟା। ଦେଖୁନ୍, ମୁଇଁ କେନ୍ତା କରିକିନା କାଟିବି। ଆଦେ ଗୁଟେ ଟେବୁଲ୍ରେ ବସି ଯାଇଛେଁ, ଟେବୁଲ୍ କହିଲେ ଷ୍ଟୁଲ୍ ବାଗିର୍, ହେନେ ଲୁଇ ବି ନି ହେସି ନା। ପିଣ୍ଢାରେ ବସ୍ବ ହେଲେ ବି ଦିକ୍କତ୍ ହଏ, ଏନ୍ତା ଷ୍ଟୁଲ୍ରେ ବସ୍ଲେ ବି ଦିକ୍କତ୍ ହଏ, ଲୁଇକିରି କାଟି ନି ପାର୍ବ ନା କିଛି କରି ନି ପାର୍ବ। ହେଲେ ବି କାଁ କରବ, କେହି ନି ଥିବାର୍ ବେଲେ ତ କରିକା ଯେ ପଡ଼ବା ନା। ବହୁତ୍ କଷ୍ଟ ଲାଗ୍ସି, ବାକି କାଏଁ ତ କରବ, କରିକା ଯେ ପଡ଼୍ସି। ତାପରେ ଦେଖୁନ୍, ଏନେ ମୁଇଁ କାଟି କୁଟା କିନା ସରେଇଦେଲି ଲାଲ୍ ମୂଲା, ଯେନ୍ଟା କି ବହୁତ୍ ବଢ଼ିଆ ଲାଗ୍ଲା ରାନ୍ଧଲି ହେଲେ ବି। ଆଉ ଏଟା ଦେଖୁନ୍, ପନ୍କିଥି କାଟ୍ଲି, ଆଉ ମୋର୍ ଗୋଡ଼୍ କେନ୍ତା ଫୁଲି ଯାଇଛେ ଦେଖ, ଆପଣମାନକେ ଦେଖଉଛନ୍ ଆଦେ। ଏନ୍ତା ଟାଇମ୍ ଥି ଫୁଲ୍ସି କହିକିନା କହେସନ୍, ନନିର୍ ବେଲେ ନି ଫୁଲିଥାଇ, ଏଖେନ୍ ଫୁଲି ଗଲା। ତ ଏଟା ମୋର୍ ସିଝୁଛେ ଏନେ ରସଗୁଲ୍ଲା ଛେନା, ରସଗୁଲ୍ଲା କହ, ରସଗୁଲ୍ଲା କହିଦେଉଛେଁ। ତ କେନ୍ତା ହେଇଛେ ଦେଖୁନ୍ ଟିକେ, ଏନେ ଟିକେ ଚଟ୍ କର୍ଲା ରେ ବୁଆ ବେଲେ, ହେଲେ ବି ଦେଖ ନି ପାର୍ଲି। ତାପରେ ଗୁଟେ ଲୁଗା ଆନିକିରି କାଢ଼ବି କାଏଁ ନି, ହେନ୍ତା ନ କାଢ଼ିଦେଲି। ଆଉ ଦେଖ, ଚିନି ଶିରାଟା ପୁରା ହେଦିକିନି ପୁରା ଇଏ ହେଇଯାଇଛେ କହ, ଶୁଖି ଯାଇଛେ। ଆଉ ମୁଇଁ ଏଦି ଦେଖିନି, ଶାଗ୍ କାଟୁଛେଁ, ଶାଗ୍ କାଟ୍ତେ କାଟ୍ତେ ଦେଖ ହେଲେ ବି ଚେପ୍ଟା ଚେପ୍ଟା ହେଇଗଲା। ଆଉ ଅଧା ଗିରା ଯେତେବେଲେ ପଛେଇ ଦେଲି, ହେଗିରା ଫୁଲି ନି ଜାନ୍ଲା। ଆଉ ଏନ୍ତା ଫୁଲ୍ଲା ହେଲେ ବି ଉଲ୍ଟାବାର୍ କଥା, ନି ବି ଉଲ୍ଟି। ମୁଇଁ ପୁରା ଏଦି ଶାଗ୍ କଟା ଥିକିନି ବୁଜି ହେଇଗଲି, ତ ଉଲ୍ଟେଇ ନି ପାର୍ଲି। ତ ଆଜିର ମୋର୍ ରସଗୁଲ୍ଲା ରେସିପି ଭଲ୍ ହେଲା, ଆପଣମାନକେ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର୍ ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଯେନ୍ତା ବି। Thank you.